ବସବା ସେ ହେବା ଲାଷ୍ଟ। ହଉ, ହେଥିଲେ ବିକାଶ ପୁରା ପଲେଇ ଆଇବ। ହଁ, ହଁ। ପାଗଲ କରିଦେମି। ସେ ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ୱାନ୍ ପିସ୍ କିଡ୍ସ ଆନ୍, ଯେ କି ତାର୍ ମାନେ ସାଇଲେଣ୍ଟ ରହେସନ୍ ସବୁବେଲେ, ଆଉ ଯେତେବେଲେ ଦରକାର ପଡ଼ଲେ ସେମାନେ ଧମକାସନ୍ ବି। କଂସ ମହାରାଜ ଡାୟଲଗ ଟେ କହେବେ ଏଛିନି, ଡାୟଲଗ ଟେ କହ ଦାଦା। ଡାୟଲଗ କହେବେ ମୁଁ। ହାଁ? ରାମକୃଷ୍ଣ ହେନେ ଆନି ଅନୁକୂଳ କପଡ଼ ନେଇ ଗଇ। ଏକ ନମ୍ବର। କଂସର ଦରବାର ଆଦେଶ ରହିଲା। ଜୁହାର, ଜୟ ମା ସମଲେଇ। ଆଜି ଆମର ପିକନିକ ଅଛେ, +2 ବ୍ୟାଚ୍ ର ଆଜି ଆମର ପିକନିକ ଅଛେ। ତ ସେଥିର୍ ଲାଗି ଏଟା ମୁଇଁ ବାହାରି ଗଲିନ, ଆଉ ମୋର ଲେଟ୍ ବି ହେଇଗଲାନ, ମୁଇଁ ଜଲ୍ଦି ଜଲ୍ଦି ଯାଉଛେଁ। ଚାଲ, ରାସ୍ତାରେ ଆମେ ଭେଟ ପଡ଼ମା। ଆମର ଖାନା ପିନା ରେଡି ହେଇଗଲାନ। ନାଚମା ଇହାଦେ। ଦାଦା ସାଙ୍ଗେ ତ ପହଲା ନାଚବେ। ଏସା ଜିତଲେ, ୱାଓ, କଂଗ୍ରାଚୁଲେସନ ଏସା। ବର୍ତ୍ତମାନ ଏଛେନ୍ ଚାଲିଛେ ଆମର ଚୌକି ପ୍ରତିଯୋଗିତା। ଆମେ ପଛାଡୁ ଘିଚମୁ ବେଲେ ଆମେ ହେମୁ ଫାର୍ଷ୍ଟ, ଆର୍ ଯେ ଏନୁ ବସବା ସେ ହେବା ଲାଷ୍ଟ। ଆମର ଆଜିର ର୍ୟାଙ୍କର ହଉଛନ୍ ଧରଣୀଧର ନାଥ। ଏଟା ସୌରଭ ପାନର, ଏଟା ଆମର ମ୍ୟୁଜିକ ଡାଇରେକ୍ଟର, ମ୍ୟୁଜିକ ଅପରେଟର। ଦୌଡ଼, ଦୌଡ଼, ନା ହୁଏ, କେନ୍ତା କାଁ? ନେଇଯିବେ ତମେ, ତାଙ୍କର ଘରକେ ନେଇଯିବେ, ତାଙ୍କର ବାବୁ ଗୁଟେ ଅଛେ। ରୀତି, କାଣା କହେବାର୍ ଲାଗି ଚାହୁଁଛ କୁହ। ଏଟା ବ୍ଲଗ ବନା ହଉଛି, ବ୍ଲଗ ଭିଡିଓରେ ଛଡ଼ା ହେବା। ଏସା ଜିତଲେ, ୱାଓ, କଂଗ୍ରାଚୁଲେସନ ଏସା। ଏ ରଇଖିଆ ଗାଡ଼େ ଶୁଆ, କାଏଁ ବଏଲୁ ସମ୍ବଲପୁରିଆ ପିଲା ରେ। ଦୌଡ଼, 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 ଦୌଡ଼। ଦୌଡ଼, ଦୌଡ଼, ଦୌଡ଼। ଆଏସା, ଆଏସା। ମଧୁ, ମଧୁ, ପୂଜା, ପୂଜା। ଅଛେ ଜର। ଠେଲା ଠୁଲି ବାକି ନା ହେବ, ହେଲା, ଦେଖ, ମାର ମୁଡ଼ି ନା ଲାଗବ, ଆରାମ ସେ ବସବ। ୱିନର! ଏଛିନି ଇଟା ଖାଉଛନ୍, ଇଟା କୁଟୁମ୍ ବାଟୁମ୍, ଇଟା ଆମର୍ ଭଞ୍ଜା ଭାଞ୍ଜି ମାନେ ଅଛନ୍। ଇଆଡ଼େ ଆମର୍ ଲିଞ୍ଜୁ ନାନୀ ଅଛନ୍, ଭଞ୍ଜାକେ ଖୁଆଉଛନ୍। ଭଞ୍ଜା, ଟିକେ ହାଏ କରିଦିଅ ତ। ହାଏ କରିଦିଅ। ହଁ। ଇଆଡ଼େ ଆମର୍ ଶିବାନୀ ନାନୀ ଇଟା ଭଞ୍ଜା ମାନକୁ ଦଉଛନ୍, ଇଟା ଭଞ୍ଜାକେ ଦଉଛନ୍। ଇଆଡ଼େ ଆମର୍ ପୁଷ୍ପାଞ୍ଜଳି ନାନୀ ଅଛନ୍। ଇମାନେ ଆସିଛନ୍ ଆମର୍ ବହୁତ ଦୂରୁ, ପୁରା 325 କିଲୋମିଟର ଦୁରିଆନୁ ଆଇଛନ୍, ସାଇକେଲେ ଆଇଛନ୍। ବାଟେ ଆଉଥିଲେ, ସାଇକେଲଟା ପେଚିଂ ହେଇଗଲା, ବେଲେ ସେ ସାଇକେଲ ଠେଲେ ଠେଲେ ମାନେ ଅଥା ହେଇଯାଇଛନ୍। ଆଉ ହଁ, 10 କେଜି କମି ଯାଇଛନ୍। ବେଲେ ଇଟା ସେ ଖାଇକରି ମେକଅପ୍ କରୁଛନ୍, ଇଟା କୁଇଣ୍ଟାଲେ 40 ହେବାର୍ ଲାଗି ଚେଷ୍ଟା କରୁଛନ୍। ଆଉ ଏଇଟା ଆମର୍ ଭଞ୍ଜା ଅଛନ୍, ଭଞ୍ଜା ଟିକେ ଲାଜେ ଲାଜେ ହେଇଯାଏସନ୍। ସେ ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ୱାନ୍ ପିସ୍ କିଡ୍ସ ଆନ୍, ଯିଏ କି ତାର୍ ମାନେ ସାଇଲେଣ୍ଟ ରହେସନ୍ ସବୁବେଲେ, ଆଉ ଯେତେବେଲେ ଦରକାର ପଡ଼ଲେ ସେମାନେ ଧମକାସନ୍ ବି। ସାଙ୍ଗେ ଏଇଟା ଅଛନ୍ ଟିଙ୍କୁ ପାର୍ଟନର, ଯିଏ କି 6 ମାସ ହେଲାନ ରାତି ନାଇଁ ଶୁଇକରି ଆଜିର ଦିନ ଲାଗି ସେ ବହୁତ ମେହନତ କରିଛନ୍। ସକାଲୁ 4 ବଜେନୁ ଇମାନେ ଆସିଛନ୍। ଇଟା କାଣା ଗୁଟେ ରେସିପି, ଆମର୍ ଅଣ୍ଡା ଭୁଜିଆ ଇଟା ବନେଇଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ ଦେମା ଆମେ। ଆମର୍ ଅମରେଶ ଦାଦା, ଇଆଡ଼େ ଅଛନ୍ ଆମର୍ ଚିକୁ ପାର୍ଟନର, ଇଆଡ଼େ ଅଛନ୍ ଆମର୍ ଦାଦା କଂସ ମହାରାଜ। ଡାୟଲଗ ଟେ କହେବେ ଏଛିନି, ଡାୟଲଗ ଟେ କହ ଦାଦା। ଡାୟଲଗ କହେବେ ମୁଁ। ହାଁ? ରାମକୃଷ୍ଣ ହେନେ ଆନି ଅନୁକୂଳ କପଡ଼ ନେଇ ଗଇ। ଏକ ନମ୍ବର। କଂସର ଦରବାର ଆଦେଶ ରହିଲା। ବହୁତ ବଢ଼ିଆ, ଦାଦାଙ୍କୁ ବହୁତ ବହୁତ ଧନ୍ୟବାଦ। ଇଆଡ଼େ ଆମର୍ ଉଷା ବସିଛନ୍, ଯିଏ କି ଆମର୍ ସମ୍ବଲପୁର ତଥା ଆମର ପଶ୍ଚିମ ଓଡ଼ିଶାର ସୁନାମଧନ୍ୟ ହେୟାର ଡିଜାଇନର। ତାଙ୍କୁ ଜୋରଦାର କରତାଳି ଦିଅ, ତାଲି ଟିକେ ଦିଅ, ତାଲି ଟିକେ ଦିଅ। ଯେନ୍ଟା କି ସେମାନେ କଲାନୁ ଗୁରା କରିଦେସନ୍, ଯେନ୍ଟା କି 6 ମାସ ତକ୍ ତାହାକୁ, 6 ମାସ ତକ୍ ସେମାନଙ୍କୁ ନାଇଁ ଗାଧଲେ ବି ଚଲସି, ପାଉଡର ବି ନାଇଁ ମାଖନ୍। ଆଉ ଇଟା ଆମର୍ ମଧୁ, ତାଙ୍କର୍ ଲାଗି ଯିଏ କି ସେମାନେ ମଟନ୍ ଚିକେନ୍ କିଛି ନାଇଁ ଖାନ୍, ତାଙ୍କର୍ ଲାଗି ସ୍ପେସିଆଲ ବନା ହେଇଥିଲା। ଇଆଡ଼େ ଟିକେ ହାଏ କରିଦଉନ୍। ଇଆଡ଼େ ଆମର୍ ଅଛନ୍ ପୂଜା, ଯେ କି ଆମର୍ କାଏଁଥିରେ ୱିନର କି? ଚୌକି ପ୍ରତିଯୋଗିତାର ଆମର୍ ୱିନର। ମୁଇଁ କାଏଁ ଥିଲେ ଇଂଲିଶ ଟିକେ କହି ନା ପାରେ, LLMP ହେ, ଲଟକ ଲଟକ ଥି ମେଟ୍ରିକ ପାସ୍। ଇଆଡ଼େ ଅଛନ୍ ଆମର୍ ଭାଞ୍ଜି, ଇଆଡ଼େ ଅଛନ୍ ଆମର୍ ଇତି। ସେମାନେ ଟିକେ ଲାଜେ ଲାଜେ ହେଇଯାଉଛନ୍। ସେମାନେ କାଏଁ ଥିଲେ ବହୁତ ଫେମସ୍ ଆନ୍, ଇ ଛୁଟିଆ ମୁଟିଆ କ୍ୟାମେରାରେ ସେମାନେ ନାଇଁ ବାହାରୁ, ତମର ବ୍ଲଗରେ ନାଇଁ ବାହାରୁ କହୁଛନ୍। ଆଉ ଇଆଡ଼େ ଅଛନ୍ ଆମର୍ ଆଇସା, ଯେ କି ଆମର୍, ହଁ, ଖାଲି ଇଞ୍ଜେକ୍ସନ ଦେଇ ବଢ଼ିଆ ଜାନସନ୍। ପାଗଲ ମାନକୁ ସେମାନେ ବେଶୀ କରି ଇଞ୍ଜେକ୍ସନ ଦେସନ୍, ଆଉ ଟିକେ ପାଗଲ କରସନ୍। ହଉ, ହେଥିଲେ ବିକାଶ ହସ୍ପିଟାଲ ପଲେଇ ଆଇବ। ହଁ, ହଁ। ପାଗଲ କରିଦେମି। ଅଛନ୍ ଆମର୍ ସୁଦାମ ପାର୍ଟନର, ଯେ କି ଆମର୍ ଏଟା ଅଛନ୍ ଆମର୍ ଚନ୍ଦନ ବଗର୍ତ୍ତି, ଯେ କି ୱେଷ୍ଟର୍ଣ୍ଣ ଓଡ଼ିଶାର ବଡ଼ ଅଗରବତୀ ଫ୍ୟାକ୍ଟ୍ରିର ଓନର ଆନ୍, ତାଙ୍କର୍ ଲାଗି ଟିକେ ଜୋରଦାର ତାଲି ହଉ। ଆମର୍ ସୀମା ନାନୀ ନିକେ, ତାଙ୍କର୍ନୁ କିଛି କିଛି ଆମେ ଶୁନବାର୍ ଲାଗି ପାଏମା। ତାଙ୍କର୍ ମୁହଁନୁ, ସେମାନେ କିଛି ନାଇଁ କହେଁ ବୋଲୁଛନ୍, ସେମାନେ ଲାଜେ ଲାଜେ ହେଇଯାଉଛନ୍। ହଁ, ଇଆଡ଼େ ତାଙ୍କର୍ ଲାଗି କହେବାର୍ ଲାଗି ଅଛନ୍, ଇଆଡ଼େ ଧରଣୀ ପାର୍ଟନର, ଟିକେ ହାଏ କରିଦିଅ ତମେ, ତାଙ୍କର୍ କଥାଟା କହିଦେବ ତମେ, ହେଲା। ଇଆଡ଼େ ଅଛନ୍ ଇନ୍ଦ୍ରାଣୀ, ସେ କିଛି କହେବାର୍ ଲାଗି ଯାଉଛନ୍, ଭାଞ୍ଜି ମୋବାଇଲରେ ବିଜି ଅଛନ୍। ଇଆଡ଼େ ଏଟା ସୌରଭ ପାର୍ଟନର ବହୁତ ହେଲ୍ପ କରୁଛନ୍ ସେମାନେ, ଯିଏ କି ଝାରସୁଗୁଡ଼ାରୁ ଦୀର୍ଘ 550 କିଲୋମିଟର ନୁ ଆଇଛନ୍, ଆଇଛନ୍, ଯାଉଛନ୍, ଆଉଛନ୍, ଯାଉଛନ୍ ଖାଲି ସେମାନେ। ପିନ୍ ପାର୍ଟନର ଏଟା ଭାତ ବାଢୁଛନ୍, ଟିକେ ହାଏ କରିଦିଅ ତ ଆମର ଆଡ଼େ। ହାଏ। ଆଉ ଗୁଟେ ଜିନିଷଟା କାଢ ପହେଲା। ଆମର ରାଜୀବ ପାର୍ଟନର, ଯିଏ କି ଆଜି ବିଲକୁଲ ନାଇଁ ନାଚଲେ, ସେମାନେ ଲାଜେ ଲାଜେ ହଉଥିଲେ, ତାଙ୍କର ଲାଗି ଏବେ ସ୍ପେସିଆଲ ଗାନା ଲଗା ହେବା, ସେମାନେ ଏକଲା ନାଚବେ। ଖାଇ ସାରଲା ପରେ ଏଟା ଆମର ମଜାମୁଜି କାର୍ଯ୍ୟକ୍ରମ ଚାଲିଛେ। ଧରଣୀ ପାର୍ଟନର ବହୁତ ସପୋର୍ଟ କରୁଛନ୍, ଦାଦା ବି ବହୁତ ପୁରା ମେହନତ କରୁଛନ୍। ଆଉ ବିକାଶ ପାର୍ଟନର ଇଆଡ଼େ ଅଛନ୍। ହଁ, ଏଟା ଆମର ବର୍ଥଡେ ପାର୍ଟି ସଲା, ଇଆଡ଼େ ଫଟୋସୁଟ ଚାଲିଛେ।